ଗଲେ ବାହାରବ, ଗଲେ ବାହାରବ। ଆସନି। କ୍ଲିୟର ଆଉଛେ? ହଁ। ହାଇ ଫ୍ରେଣ୍ଡସ୍, ଦେଖୁନ୍। କୁଇଲା ଚୁଇଲ୍, କାଣା? କାଠ ଚୁଇଲ୍, କାଠ ଚୁଇଲ୍, ସରି, କୁଇଲା ଚୁଇଲ୍ ବୋଲଛେ, କାଠ ଚୁଇଲ୍ ହେ। ବହୁତ ସୁନ୍ଦର ଚୁଇଲ୍ ହେ, ଆଉ ବଢ଼ିଆ ଡିଜାଇନରେ ଅଛେ ପୁରା। ଦେଖୁନ୍, ଇଟା କିନି ଝାରସୁଗୁଡ଼ା ଆଡ଼େ ଏନ୍ତା ଡିଜାଇନର କୁଇଲା ଚୁଇଲ୍ ବନା ହେସି, ମୁଇଁ ଦେଖିଛେଁ, ରାନ୍ଧିଛେଁ ବି। ସେଇ ଡିଜାଇନକେ ନେଇକିରି ଇଆଡ଼େ କାଠ ଚୁଇଲ୍ ବନା ହେଇଛେ। ଆପଣମାନେ ଦେଖୁନ୍, ମୁଇଁ କେନ୍ତା ଦେଖଉଛେଁ, କେନ୍ତା ଜାଲସନ୍ କାଣା ଯେ। ଆଉ ଇଟା କାଠର ହେବା ଇନ, ମାନେ ଇନ ଛୋଟ ଛୋଟ କାଠ, ବେଶୀ ବଡ଼ଟା ନାଇଁ ଲଗାବେ, ଛୋଟ ଛୋଟ କାଠ ଇନ ଦେଇକିନା ରଖସନ୍ ଆଉ ଜଲା ହେସି। ଆଉ ଇଟା ଭିତରେ ଦେଖମା ଇହାଦେ। ଆଉ ଦେଖୁନ୍, ଇଟା କିନି ଇନୁ ନିଆଁ ବାହାରବା, ବାହାରକେ ଆପଣମାନେ ଜାନିଛନ୍। ଆଉ ଭିତରେ ଇଟା କୁଇଲା ଇନ ରହିଯିବା, ଆଉ ଖାରଟା ଗଲିଯିବା, ମାନେ ଛୋଟ ଛୋଟ ମାନେ ସେ ଖାର କୁଇଲା ଏନ୍ତା ଗଲବା, ଇନ ବଡ଼ କୁଇଲା ପୁରା ରହିଯିବା, କୁଇଲା ଚୁଇଲ୍ ବାଗି। ଆଉ ମସ୍ତ ପୁରା ଜୁଏ ଜଲବା ଇଆଡ଼େ। ଆଉ ତାରପରେ ଖାର ଇପଟେ ଇଆଡ଼ୁ କାଢ଼ମା ପଛେ। ଇଟା ବି ହିଟେଇ ହେସି। ଦେଖୁନ୍, ଇଟା ବି ହିଟର ବାଗି ପୁରା ଖୁଲି ହଉଛି। ଆଉ ବଢ଼ିଆ ହେଇଛେ, ପୁଡ଼ା ପୁଡ଼ି ବେଗନ ଫେଗନ ପୁଡ଼ାବାର୍ ଲାଗି ମସ୍ତ ହେଇଛେ। ଆଉ କେନ୍ତା ଦିଶୁଛେ ମୋର୍ ଚୁଇଲ୍ ଯେ ଆପଣମାନେ କମେଣ୍ଟ କରିକିରି ସିଓର କହେବେ। ଆଉ ନୂଆ ଜିନିଷଟେ, ଏନ୍ତାଟା ନାଇଁ ଦେଖିଥିବେ କେହି ନ ବି, ହେଥିଲାଗି ମୁଇଁ ଆପଣମାନଙ୍କର ସାଙ୍ଗେ ଟିକେ ସେୟାର କରିଦେସି ବୋଲି ଭାବିଲି। ଆଉ ଠିକ୍ ଅଛେ ଫ୍ରେଣ୍ଡସ୍ ମାନେ।